Hi guys, welcome to my new vlog. ଆଜି ରବିବାର ଆଉ ଆମର୍ ତ୍ରିନାଥ ମେଲା କରୁଛୁଁ। ଆଉ ଏଇଟା ଦେଖ, ଏଇଟା ଦେଖ, ପାଇସ୍ ବନା ହଉଛେ। ଆଉ ପାଇସ୍ ପ୍ରସାଦ ଲାଗି, ପ୍ରସାଦ ଆସବେ ସବେ ଖାଇ। ଆଜି ଆମର୍ ଆଖରି ତ୍ରିନାଥ ମେଲା। ଆଜି ତ୍ରିନାଥ ମେଲା ଆଖରି, ଆମର୍ ଲାଷ୍ଟ ପାଲି ଏ। ହେଥିର୍ଲାଗି ଆମେ ଆଜି ପାଇସ୍ ଗୁଟେ ଘାଣ୍ଟୁଛୁଁ ଆଉ ସମସ୍ତଙ୍କୁ ପ୍ରସାଦ ଦେମୁ। ଠିକ୍ ଅଛି, ଚଲ ଭାଇ, ଦେଖ, ତେଜ୍ ପତର୍ ବି ଲଗେଇଦେଲି ମୁଇଁ, ଦେଖିପାରୁଛ। ପାଇସ୍ ବନୁଛେ, ବଢ଼ିଆ ବନୁଛେ, ଭଲ୍ ଲାଗ୍ବା। ବଢ଼ିଆ ବନେଇଛେ ମୁଇଁ, ମୁଇଁ ନିଜେ ବନେଇଛେ, ଜାନଲ କି ନି? ଆସବେ ପ୍ରସାଦ ଖେଇ ଆଜି ଆମର୍ ବେଦି ପାଖ୍କେ ସମସ୍ତେ ଆସବେ, ପ୍ରସାଦ ଖାଇବେ ଆର୍ ଯିବେ। ଆଉ କାଣା କହମି, ଜୟ ତ୍ରିନାଥ ମେଲା।